ହାଏ ଫ୍ରେଣ୍ଡ, ଜୟ ଜାଡ଼େନବୁଡ଼ା, ଜୟ ମା ମାଟପାଟ। ତ ଆଜି ମୋର୍ 2 ନମ୍ବର ପାର୍ଟରେ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ତ ଆଜି ଦେଖୁନ୍, ଆମେ ସେନୁ ପହଞ୍ଚିଲା ପରେ ଯୁଗାର ଧରିକରି ଇନେ ଫେର୍ ପୂଜା ପାଠ ହଉଛେ ଆମର୍ ଧର୍ନିଶାଲେ। ତ ଇଟା ଆମର୍ ପୂଜା କରୁଛେ ଆମର୍ ଭାଇ। ଆଉ ପୂଜା ପୂଜି କରି ସାରଲେ ଏବେକା ଆମର୍ ପାଠ ରଣା ଯେନ୍ଟା ଆସୁଛେ, ସେ ତାର୍ ହାଣି କୁଣି ଇଟା କରବା, ବତୀ ବୁତା ଜଲାବା। ଆଉ ତାର୍ ରୁଖା ଖୁଗା ସବୁ ବଏ ବାନ୍ଧି ସାରଲା ପରେ ଫେର୍ ପୂଜାଟା ଆରମ୍ଭ ହେବା। ତାପରେ ଇଟା ଆମର୍ କଡ଼ାଟେ ହାଏ କଲେ। ଏବେକା ସବୁ ଲୋକମାନେ ଠୁଲ୍ ଠାଲ୍ ହେଲେ ନା, ଇଟା ଆମର୍ ଜମିଦାର ଆଜ୍ଞା ହାଏ କରିଦେଲେ। ତ ସମସ୍ତେ ଆଇଛନ୍, ଆମର୍ ରଜା ଜମିଦାର ସମସ୍ତେ ଆଇଛନ୍। ଆଉ ସମସ୍ତେ ନି ଆଇଲେ କାମଟା ହୁଏ ନାଇଁ। ତ ତାପରେ ସମସ୍ତଙ୍କୁ ଡଖରା ବି କରାହେଇଛେ। ଯେତେ ଲୋକ୍ ଇନ ଅଛନ୍ ପଦବୀରେ, ସମସ୍ତେ ଆଇବାର୍ ପଡ଼୍ସି। ତ ଗାଁ ଜରିଆ ବି ସଭେ ଠୁଲ୍ ଠାଲ୍ ହେଇ ଆଇଲେନ, ଆର୍ ଗାଁର୍ ସମସ୍ତେ ଇଟା ପୁରା ମାନେ ଦେଖୁଥିବେ, ତରା ତରା ଇଟା ରଖା ହେଇଛେ। ତ ବିହନ ଅନୁସାରେ ଇଟା ଆନା ହେସି ଧାନ୍ ପୁରା ମାନେ। କିଏ ବିରି ପୁରା ବି ଆନଲା, କିଏ ମୁଙ୍ଗ୍ ପୁରା ଜାଣା ଆନି ପାରଲା। ତ ଅଧିକ୍ କରି ଧାନ୍ ଏଖା ଆନସନ୍। ଧାନ୍ ପୁରା ଇଟା ବିହନ ଯେନ୍ଟା କରା ହଉଛେ, ତ ଆନା ହଉଛେ। ତ ଏବେକା ଇଟା ଦେଖୁନ୍, ସଲତା ସୁଲତି ଜଲାବାର୍ ଲାଗି କିନି ସବୁଆଡ଼େ ତେଲ୍ ତୁଲା ଦେଇ ସାରଲା ପରେ ଇଟା ଜଲଉଛେ ଆମର୍ ରଣା ବାବୁ। ଆଉ ଜଲେଇ ସାରଲା ପରେ ଏବେକା ପୂଜା ଆରମ୍ଭ ହେବା, ଯେନ୍ଟା କି ଆମର୍ ଗଭା ନେବେ, ଗଭା ଯାନି। ତ ଦେଖମା। ମୋ ସତିନ ମିଲା ଗୋ, ତୁଇ ସତେ ଜଡ଼ାଙ୍ଗେ, ତୁଇ ସତିନ ମିଲା ମା, ତୁଇ ସତେ ଜଡ଼ାଙ୍ଗେ, ମା ମିଲା ଗୋ, ତୁଇ ପା ମିଲା ଦେ, ମା ମିଲା ମା, ତୁଇ ପା ମିଲା ଦେ, ମା କୁଲିର ଜଡ଼ାନ ଗୋ, ତୁଇ କୁଲିର ବାଟ ଦେ, ତୁଇ କୁଲିର ଜଡ଼ାନ ମା, ତୁଇ କୁଲିର ବାଟ ଦେ, ମା ମାଟ ପାଟ ଗୋ, ତୁଇ ସିଂହାସନ ଦେ, ତୁଇ ମାଟ ପାଟ ମା, ତୁଇ ସିଂହାସନ ଦେ, ତୁଇ କାଲି ମାଟ ଗୋ, ତୁଇ ରଠେଇ ମାଟ ଦେ, ମା ରଠେଇ ମାଟ ମା, ତୁଇ ରଠେଇ ମାଟ ଦେ, ମା ସିଂହରେ ରାଗିଛେ, 14 ତାଲ ମା, ହଁ ଜର ରାଗିଛେ, ମା ସିଂହ ସିଂହରେ, ହଁ ମହା ସିଂହରେ, ମା ବ୍ରହ୍ମ ସିଂହରେ, ହଁ ରାଗି ଅଛେ ଦେ, ମା ଜଳ ସ୍ତର ଗୋ, ହଁ ହୋଇ ଅଛେ ଦେ, ମା ଜଳ ସ୍ତର ମା, ହଁ ହୋଇ ଅଛେ ଦେ, ମା କେମତ ବିଚାର ଗୋ, ହଁ କରୁସି ନେ ଦେ, ମା କାଏଁ ବୁଦ୍ଧିରେ, ହଁ କରୁ ଅଛନ୍ ଦେ, ମା ମନେ ପାଚଲେ ଗୋ, ହଁ ହୁଦ ଗଲେ ଦେ। ଗଭା ଗଦା ସରଲା ପରେ କାଣା କି ମଦ୍ ମୁନ୍ଦା ଟିକେ ଥିପାବାର୍ ପଡ଼୍ସି, ତ ଇଟା ମଦ୍ ମୁନ୍ଦା ଥିପା ହଉଛେ। ଆଉ ମଦ୍ ମୁନ୍ଦା ଥିପି ଥୁପା କରିକିନି ଫେର୍ ଗଭା ନେବେ। ତ ବେଶୀ ଗଭା ଇଟା ନାଇଁ କରେନ୍, କାଏଁ ଯେ ଭିଡିଓଟା ବେଶୀ ଲମ୍ବା ହେଇଯିବା, ତ ସେଥିର୍ଲାଗି ମୁଇଁ ଆପଣମାନକେ କମ୍ ଦେଖଉଛେଁ। ଆଉ ଏବେ ବର୍ତ୍ତମାନ ଏବେ ଆମର୍ ଜାମ୍ ଖୁଣ୍ଟାର ଯେନ୍ କି ଆମର୍ ଯୋଗ୍ ଯାନୀ ହିସାବେ ଅଛନ୍, ତ ସେମାନେ ଏବେ ପହଞ୍ଚିବେ, ତ ସେଥିର୍ଲାଗି ଆମେ ବି ହରବର ହଉଥିଲୁ। ଏବେକା ଜାମ୍ ଖୁଟିଆ ମାନକେ ଆମେ ଇଟା ପରଘି ପୁରଘା ସାରଲା ପରେ କିନି ଫେର୍ ଘାଏ ଆମେ ଇମାନକେ ଟିଫିନ୍ ଫିଫିନ୍ ଦିଆ ବ୍ୟବସ୍ଥା କରାହେଇଛେ, ଯେନ୍ଟା ଦେମୁ। ଆଉ ରାତିରେ ମାନେ କାଣା କି ଫେର୍ ପୋଡ଼୍ ବୁଲାବେ, ତ ସେଥିର୍ ଲାଗି ଇ ଭିଡିଓଟା ବି ବେଶୀ ଲମ୍ବା ହଉଛେ, ତ କୋଡ଼ ବୁଲାବାଟା ମୁଇଁ ଆପଣମାନକେ ଆଉ ଗୁଟେ ଭିଡିଓରେ ଦେଖାମି, ଯେନ୍ଟା କି ପାର୍ଟ 3 ହେବା। ତ ଖରାପ ନାଇଁ ଭାବିନା, ଭିଡିଓଟା ବହୁତ ଅଛେ, ତ ସେଥିର୍ ଲାଗି ଏକା ମୁଇଁ ଗୁଟେ ପାର୍ଟ ପାର୍ଟ କରି ଛାଡୁଛେଁ। ତ ଦେଖୁନ୍, ଆଗକେ ରହିଥୁନ୍ ମୋର୍ ଚ୍ୟାନେଲ୍ରେ। ତ ଆଜିର୍ ଭିଡିଓ ଏତ୍କି ଏଖା। ତ ଆପଣମାନକେ ଆଜିର୍ ଭିଡିଓ କେନ୍ତା ଲାଗଲା, ନିଶ୍ଚୟ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଯଦି ଫେସବୁକ୍ରେ ଦେଖୁଛନ୍ ବେଲେ ଫଲୋ କରିଦେବେ। ତ ରହୁଛେଁ, ସମସ୍ତଙ୍କୁ ମୋର୍ ଜୁହାର।